ଗୁଡ୍ ମର୍ଣ୍ଣିଂ, ନମସ୍କାର। ଆମର୍ ଘର୍ ପାଖେ ଗୁଟେ ଘର୍ଟେ ବନୁଥିଲା ଯେ ମୁଇଁ ହେନୁ ବସ୍ତା ବେଟି ଗୁନ ଆନିଛେ, ଆମର୍ ଘର୍ ଛାତ୍ ଉପରେ ବାଏର୍ ବନାବାର୍ ଥିଲା, ହେଥିର୍ ଲାଗି। ଏଭେ ମୁଇଁ ଇଟା ମାଏଟ୍ ଭରୁଛେ। ମୁଇଁ ତ ଟେକି ନାଇଁ ପାରେ, ଲେକିନ୍ ଘରର୍ ଲୋକକେ କହିକନା ଟେକେ କହେମି। ଏଭେ ଆଉ ଦେଖବ କି ଖଣହା ନାଇଁ ହେଇଥିବା, ଆଉ ଇଟାକେ ମୁଡ଼ବ। ଆଉ ଯେତ୍କି ମାଏଟ୍ ବୋହି ପାରବ, ସେତ୍କି ମାଏଟ୍ ନେବ। ବଲ୍। ଇଟାକେ ଏନ୍ତା ଭଲସେ ମୁଡ଼ବ। ବର୍ଷା ପଡ଼ିଥିଲା, ପାଏନ୍ ଲାଗି ଉଦା ହେଇଯାଇଥିଲା ଯେ ମୁଇଁ ଇନୁ ନେଉଛେଁ ମାଟି। ମାଟି ଟିକେ ହାଲକା ହେଇଯାଇଥିଲା। ମାଏଟ୍ ଏବେ ନେଇକନା ଯିମି, ଛାତ୍ ଉପରେ ଲଗାମି। ତମେ ମାନେ ଦେଖୁଥିବ କେନ୍ତା ଗଛ୍ ହେବା ଯେ, ଆଉ ଲାଇକ୍ କରବ, ସବସ୍କ୍ରାଇବ୍ କରବ।